ଜୁହାର, ଜୟ ମା ସମଲେଇ। ମୁଇଁ ହେମନ୍ତ ସାହୁ ଆପଣମାନକେ ସମକେ ହୁରୁଦ୍ ଭିତରୁ ସ୍ୱାଗତ କରୁଛେଁ ଆପଣମାନଙ୍କର ନିଜର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଦର୍ଶକ ବନ୍ଧୁ, ଆଜିର ଯେନ୍ କବିତା ଆପଣମାନେ ଶୁନବାର୍ ଲାଗି ଯାଉଛନ୍, ସେ କବିତାର ନାଁ ହଉଛେ ପ୍ରେମ ପିରତିର କଥାନି। ଗୁଟେ ସ୍ୟାଡ୍, ଗୁଟେ ପ୍ରେମ ବିରହର କବିତା। ମୋର୍ ଆଶା ଓ ବିଶ୍ୱାସ ଯେ ଆପଣମାନଙ୍କର ହୁରୁଦ୍‌କେ ଛିବା ଇ କବିତାଟା। ଯଦି କବିତା ଆପଣମାନଙ୍କର ହୁରୁଦ୍‌କେ ଛିଥିବା, ତ ନିଶ୍ଚିତ ଭାବେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଆସୁନ୍ ଶୁନମା ଇ କବିତା ପ୍ରେମ ପିରତିର କଥାନି। ତୁଇ ନାଇଁ ଲଗାବୁ ରେ ବିଧାତା ପ୍ରେମ ମହନି, ତୁଇ ନାଇଁ ଲଗାବୁ ରେ ବିଧାତା ପ୍ରେମ ମହନି, ଗୁର୍ଦୁ ଦୁଃଖ ଭରା ପ୍ରେମ ପିରତିର କଥାନି, ଗୁର୍ଦୁ ଦୁଃଖ ଭରା ପ୍ରେମ ପିରତିର କଥାନି। ନାଇଁ ଲଗାବୁ ରେ ବିଧାତା ପ୍ରେମ ରୋଗ, ନାଇଁ ଲଗାବୁ ରେ ବିଧାତା ପ୍ରେମ ରୋଗ, ନାଇଁ ଲାଗେ ଝୁମରା, ନାଇଁ ଲାଗେ ଭୋକ୍, ନାଇଁ ଲାଗେ ଝୁମରା, ନାଇଁ ଲାଗେ ଭୋକ୍। ରାଧିକା କାହ୍ନୁ କାହିଁ ଏକ ହେଇପାରଲେ, ରାଧିକା କାହ୍ନୁ କାହିଁ ଏକ ହେଇପାରଲେ, ସୀତା ମାତା ବି ତ ଅଗ୍ନି ପରୀକ୍ଷା ଦେଲେ, ସୀତା ମାତା ବି ତ ଅଗ୍ନି ପରୀକ୍ଷା ଦେଲେ। ମହାଦେବକେ ପାଇବାର୍ ଲାଗି ମାତା ସତୀ କେତେ ଜନମ ନେଲେ ଦୁଃଖ ଦେଲା ନିୟତି, କେତେ ଜନମ ନେଲେ ଦୁଃଖ ଦେଲା ନିୟତି। କେତେ ପାଗଲ ପ୍ରେମୀ ବାଜି ଗଲେ ରେ ହାରି, କେତେ ପାଗଲ ପ୍ରେମୀ ବାଜି ଗଲେ ରେ ହାରି, କେତେ ତ ଫୁଲେଇ ପ୍ରିୟାର ବିନା ଗଲେ ମରି, କେତେ ତ ଫୁଲେଇ ପ୍ରିୟାର ବିନା ଗଲେ ମରି। କାହାର କପାଲେ ପ୍ରେମ ଲେଖି ହସେଇ ଦେଲୁ, ତ କାହାକେ ଦୁଃଖର ସାଗରେ ଭସେଇ ଦେଲୁ, ତ କାହାକେ ଦୁଃଖର ସାଗରେ ଭସେଇ ଦେଲୁ। ଏ ବିଧାତା, ତୋର ଖେଲକେ ବୁଝି ନାଇଁ ହେଲା, ସେ ହିଁ ଦୁଃଖ ପାଏଲା ଯିଏ ମନୁ ପ୍ରେମ କଲା, ସେ ହିଁ ଦୁଃଖ ପାଏଲା ଯିଏ ମନୁ ପ୍ରେମ କଲା। ଅଧା ରହିଯାଏସି ଏକା ସବୁ ପ୍ରେମ କାହାନୀ, ଅଧା ରହିଯାଏସି ଏକା ସବୁ ପ୍ରେମ କାହାନୀ। ତୁଇ ନାଇଁ ଲଗାବୁ ରେ ବିଧାତା ପ୍ରେମ ମହନି, ତୁଇ ନାଇଁ ଲଗାବୁ ରେ ବିଧାତା ପ୍ରେମ ମହନି, ନାଇଁ ଲଗାବୁ ରେ ବିଧାତା ପ୍ରେମ ମହନି। ତ ଦର୍ଶକ ବନ୍ଧୁ, ଏ କବିତା ବି ସରିଲା, ଆପଣମାନଙ୍କରନୁ ବିଦାୟ ନେମି। ଜୁହାର, ଜୟ ମା ସମଲେଇ।